ଜୟ ମା ସମଲେଇ। ଏଜ୍ ଆମେ ଆସିଛୁ ମାନ୍ଧାତା ମହାଦେବ ମନ୍ଦିର, ଯେନ୍ଟାକି ସମ୍ବଲପୁର ଜିଲ୍ଲାର ମାନେଶ୍ୱର ବ୍ଲକରେ ଅଛି। ଇ ମନ୍ଦିରଟା 500 ବରଷ ପୁରୁଣା ମନ୍ଦିର ଆଏ ଆଉ ସମ୍ବଲପୁରର ପହେଲା ଶିବ ମନ୍ଦିର ଆଏ। ହେଥିର୍ ଲାଗି ଇ ମନ୍ଦିରକେ ମାନ୍ଧାତା ମହାଦେବ ମନ୍ଦିର ବୋଲି କହେସନ୍। ତ ଆସୁନ୍, ଆମେ ଇ ମନ୍ଦିରର ଇତିହାସକେ ଗୋଟେ କଥାନୀ ମାଧ୍ୟମଥି ଜାନ୍ମା। ସେ ସମିହାତି ସମ୍ବଲପୁରର ରାଜା ଥିଲେ ରାଜା ବଲିଆର ସିଂ, ଯିଏକି ଗୋଟେ ବଡ଼ ଶିବ ଭକ୍ତ ଥିଲେ। ସେ ସବୁ ସୋମବାର ହୁମା ଗାଁର ବିମଲେଶ୍ୱର ବାବାକେ ପୂଜା କରି ଯାଉଥିଲେ। ଥରେ ବର୍ଷା ମାସେ ବହୁତ ବର୍ଷା ହେଲା ତ ସେ ମାଲତୀ ଜୋର ପାର କରିକିରି ମନ୍ଦିର ଯାଇ ନାଇଁ ପାରିଲେ ଆଉ ମନ ଦୁଃଖ କରିକିରି ସେ ଜାଗାନୁ 7 ଦିନ ତକ୍ ରହିଗଲେ। ଭଗବାନ ଶିବ ରାଜାର ଭକ୍ତି ଦେଖିକରି ତାଙ୍କର ସପନଥି ଆସିଲେ ଆଉ ବତାଲେ ଯେ ଭଗବାନ ଶିବ ମାଲତୀ ଜୋର ଆଉ ସମ୍ବଲପୁରର ମଝିଥି ଉଭା ହେବେ। ଆରେ ଦିନ ସକାଲେ ରାଜା ସେ ଜାଗାକେ ଖୋଜିଲେ ଆଉ ସେନୁ ଶିବ ମନ୍ଦିର ସ୍ଥାପନା କଲେ। ସେତେ ଦିନୁ ସେ ଜାଗାରେ ଭଗବାନ ମାନ୍ଧାତା ମହାଦେବ ବାବା ହିସାବରେ ପୂଜା ପାଉଛନ୍। ମାନ୍ଧାତା ମନ୍ଦିରନୁ ଦର୍ଶନ କରି ସାରିକିରି ଆମେ ଟିକେ ଦହିବରା ଖାଇଦେଲୁ ବାଟେ, ଯେନ୍ଟାକି ବହୁତ ଟେଷ୍ଟି ଥିଲା। ତାର୍ ପରେ ଆମେ ମଲ୍ ଟିକେ ପଲେଇ ଗଲୁ ସପିଂ ଲାଗି। ସପିଂ ସାରିକିରି ଆମେ ଲଞ୍ଚ କଲୁ ଆଉ ସନ୍ଧ୍ୟାବେଲେ ବାହାରି ଗଲୁ ଆମେ ସମଲେଇ ମନ୍ଦିର। ତ ଆସୁନ୍, ସମଲେଇ ମନ୍ଦିର ଇତିହାସକେ ବି ଆମେ ଗୋଟେ କଥାନୀ ମାଧ୍ୟମଥି ଜାନ୍ମା। ବହୁତ ଦିନ ଆଗରୁ ସମଲେଶ୍ୱରୀ ଜିଲ୍ଲା ପାଟନା ରାଜ୍ୟ ନାଁରେ ଜଣା ଯାଉଥିଲା ଆଉ ସେନି ରାଜାର ଦୁଇଟା ପୁଅ ଥିଲେ, ଗୋଟେ ନରସିଂହ ଦେବ ଆଉ ଗୋଟେ ବଲରାମ ଦେବ। ରାଜା ମରିଗଲା ପରେ ରାଜ୍ୟକେ ଦୁଇ ଭାଗତି ବାଣ୍ଟି ଦିଆଗଲା ଆଉ ହୁମା ରାଜ୍ୟ ବଲରାମ ଦେବ ଭାଗେ ପଡ଼ଲା। ଥରେ ବଲରାମ ଦେବ ଶୁଣିଲେ କି ପାଖର ଗାଁର ଗୋଟେ ସ୍ତ୍ରୀ ଚୋରି କରିକି ବହୁତ ଧନୀ ହେଇଯାଇଛି। ରାଜା ସେ ସ୍ତ୍ରୀକେ ଚୋରି ଅପରାଧରେ ବନ୍ଦୀ କରିଦେଲେ। ରାଜା ଦିନେ ଶୋଇଥିଲେ। ତାଙ୍କୁ ସ୍ୱପ୍ନରେ ଦେବୀ ଦେଖାଦେଲେ ଆଉ କହିଲେ, "ତମେ ସେ ଭଦ୍ର ମହିଳାକେ କାଁଜେ ବନ୍ଦୀ କରିଛ? ସେ ପୁରା ନିର୍ଦ୍ଦୋଷ ଆଏ। ତମେ ତାକେ ବନ୍ଦୀମୁକ୍ତ କର।" ତାପରେ ରାଜା ସେ ସ୍ତ୍ରୀକେ ବନ୍ଦୀମୁକ୍ତ କରଲେ ଆଉ ରାଜା ତାକର ସୈନ୍ୟମାନଙ୍କର ସାଙ୍ଗେ ଦେବୀର ଅନୁସନ୍ଧାନଥି ବାହାରି ଗଲେ। ବାଟେ ଦେଖିଲେ କି ତାକର ସାଙ୍ଗେ ଯେନ୍ ବାଘ ଏନ୍ତା ବଡ଼ ବଡ଼ କୁକୁରମାନେ ଥିଲେ, ସେମାନକେ ଠେକୁଆମାନେ ଦୌଡ଼େଇ ପକଉଛନ୍। ଇଟାକେ ରାଜା ଦେଖିକି ବେହୋସ ହେଇଗଲେ। ସ୍ୱପ୍ନରେ ତାହାକୁ ଫେରି ଦେବୀ ଦେଖାଦେଲେ। ରାଜା ପଚରାଲେ, "ହେ ଦେବୀ, ତମେ କିଏ?" ଦେବୀ କହିଲେ, "ମୁଇଁ ହେଉଛେ ଭଗବାନ ମହାଦେବଙ୍କର ଧର୍ମପତ୍ନୀ ଦେବୀ ପାର୍ବତୀ। ଥରେ ମୁଇଁ ଆଉ ପ୍ରଭୁ ଶଙ୍କର ସ୍ୱର୍ଗକେ ବୁଲି ଯାଉଥିଲୁ। ସେନେ ଇନ୍ଦ୍ର ଆସନରେ ଆମକେ ବସାଲେ। ଇନ୍ଦ୍ରଙ୍କର ସ୍ତ୍ରୀ ମୋର୍ ବାଲେ ସ୍ୱର୍ଗର ପାରିଜାତ ଫୁଲଟେ ଆନିକିରି ଖୁଞ୍ଚି ଦେଲେ। ଫିରଲା ବେଲେ ଶଙ୍କର କପଟ କରିକିରି ତାକର ଜଟାକେ ଛିଡ଼ାଲେ ଆଉ ଆଠଟା ଜାଗାନେ ପକେଇଦେଲେ। ଏବେ ସେଇ ଆଠଟା ଜାଗା ଅଷ୍ଟଲିଙ୍ଗ ଭାବେ ପୂଜା ପାଉଛନ୍। ହେ ଭିତରୁ ମାନେଶ୍ୱର ହଉଛେ ଗୋଟେ ଜାଗା।" ସେତେବେଲେ ଦେବୀ କହିଲେ, "ଯଦି ତୁମେ ପୂଜା ପାଇବ, ମୁଇଁ ବି ପୂଜା ପାଇମି।" ଆଉ ସେ ପାରିଜାତ ଫୁଲକେ ସାତଟା ଜାଗାନେ ପକେଇଦେଲେ ଆଉ ସେ ସାତଟା ଜାଗାରୁ ଗୋଟେ ସମ୍ବଲପୁରେ ପଡ଼ଲା। ରାଜାକେ ଦେବୀ କହିଲେ, "ମତେ ଇ ଜାଗାରେ ସମଲେଶ୍ୱରୀ ଦେବୀ ନାଁରେ ସ୍ଥାପନା କର।" ସେହିଦିନୁ ସମ୍ବଲପୁରରେ ସମଲେଶ୍ୱରୀ ଦେବୀର ଭବ୍ୟ ମନ୍ଦିର ନିର୍ମାଣ ହେଲା ଆଉ ସେତେ ଦିନୁ ସମଲେଶ୍ୱରୀ ଦେବୀ ଭାବେ ପୂଜା ପାଉଛନ୍। ଏକ ବଡ଼ ଚମତ୍କାର ଦେଖିଲେ ରାଜନ। ନୂଆଖାଇ ନାମେ ଅଛି ଏକ ଗଣପର୍ବ ପାଳିବାକୁ ଏହି ଉତ୍ସବ। ଆଗରୁ ଖାଲି ମନ୍ଦିରଟା ଥିଲା। ଏବେ ଚାରିଆଡ଼େ ବହୁତ କିଛି ହେଇଗଲାନ। ବହୁତ ସୁନ୍ଦର ହେଇଛେ। ଏବେ ଯେ ବି ସମ୍ବଲପୁର ଆସୁଛ, ଯେନ୍ତା ହେଲେ ଥରେ ଏଇ ଜାଗାକେ ବୁଲିକିରି ଆସ। ବହୁତ ଭଲ ଲାଗ୍ବା, ମନକେ ଶାନ୍ତି ଲାଗ୍ବା ଆଉ ଏଇଟା ଶୀତଳ ଷଷ୍ଠୀ ଲାଗି ଏଇଟା ବଢ଼ିଆ ବଜଉଛନ୍। ସନ୍ଧ୍ୟାବେଲେ ମନ୍ଦିରରେ ଲାଇଟ୍ ଶୋ ହେସି ଆଉ ସେ ଲାଇଟ୍ ଶୋ ମାଧ୍ୟମତି ସମଲେଶ୍ୱରୀ ମନ୍ଦିର ଇତିହାସ ବିଷୟରେ ବତା ଯାଏସି ଆଉ ସେଟା ଦେଖବାର୍କେ ବହୁତ ହି ଭଲ୍ ଲାଗ୍ସି। ଆଉ ଯେନ୍ ଲାଇଟ୍ଟା ବି ବଦଲୁଛେ, ସେଟା ବି ବହୁତ ସୁନ୍ଦର ଲାଗୁଛେ। ଆଉ ଇନ ଜୁତା ରଖବାର୍ ଲାଗି ବି କେଡ଼େ କେଡ଼େ ସୁନ୍ଦର ବ୍ୟାଗ୍ ରଖୁଛନ୍ ଦେଖ, ସେଟା ଫେର୍ ଫ୍ରି ଥି। ଆଉ ବହୁତ ଫେସିଲିଟିଜ୍ ହେଇଗଲାନ। ମିଶନ କ୍ୟାଫେ ଅଛେ। ତାପରେ ଯେନ୍ମାନକେ ଚାଲବାର୍ ଥି ଅସୁବିଧା ହଉଛେ କି କାଣା, ସେମାନଙ୍କର ଲାଗି ଗାଡ଼ି ବି ଅଛେ। ବାଟେ ଫିରଲା ବେଲେ ଶୀତଳ ଷଷ୍ଠୀର ପ୍ରୋସେସନ୍ ଟିକେ ଟିକେ ଷ୍ଟାର୍ଟ ହେଇଯାଇଥିଲା, ତ ସେଟା ବି ଆମେ ଟିକେ ଦେଖିଲୁ। ତ ଆଜି ଲାଗି ଏତ୍କି। ଭିଡ଼ିଓଟା ଯଦି ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାକେ ନାଇଁ ଭୁଲବେ। Thank you.